ଗୁଡ୍ ମର୍ନିଂ ସାଙ୍ଗମାନେ। ପୁରା ଯେନ୍ ଶୀତ୍ ଲାଗୁଛେ ଯେ ରହି ନାଇଁ ହେଲା, ହେଥିର୍ ଲାଗି ଆମେ ଟିକେ ଚୁଇଲ୍ ଧରାନୁ, ଟିକେ ହାତ୍ ଗୋଡ଼୍ ସେକି ହେବାର୍ ଲାଗି। ଦେଖ, ପୁରା ମସ୍ତ ଲାଗୁଛେ, ଏନ୍ତା ଥଣ୍ଡା ବୁଆ ନି କହନ। ତାପ ଏନେ ତାପ, ବସ। ତାପ, ତାପ, ଏନେ ଯିବ, ତାପ, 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 ତାପ। କି ଶୀତ ବାବୁ, କାଣା ତାପୁଛ? ଧାନ ଗୁଟେ ଜୁଏ ତାପୁଛେ କେରେ ମା। ଦେଖ ବୋଲେ, ଏଇଟା ଖରା ବି ହେଲାନ, ଫିର୍ ବି ଯେତେ ଖରା ହେଇ ଆସିଲେ ତ ସେତେ ଏକା ଥଣ୍ଡା ଲାଗ୍ସି ପୁରା। 7:30, 8 ଏନ୍ତା ବାଜିଥିବା। ଆଉ ଆଜି ଟିକେ ନାସ୍ତାରେ ବନାମା ପକୁଡ଼ି, ଯେନ୍ଟାକି ପିଆଜ, ଧନିଆ ପତର୍ ତ ନାଇଁନ, ଭୁର୍ସୁଙ୍ଗା ପତର୍, କଞ୍ଚା ଲଙ୍କା, ଅଦା ଟିକେ ଛେଚିକରି ନେଇଯିମା, ମିକ୍ସ କରି କରି ପକୁଡ଼ି ଛାନ୍ମା। ସବୁଦିନ ତ ଏନ୍ତା ନି ଛାନୁ। ଆଜି ଶୀତ୍ ମାସ୍, ଶୀତ୍ ମାସ୍ ବୋଇଲେ କାଣା, ଥଣ୍ଡା ପାଗେ ଟିକେ ଗରମା ଗରମ ପକୁଡ଼ି ଖାଏମା, ମସ୍ତ ଲାଗ୍ବା ପୁରା। ଆମର୍ ତେଲ୍ ଗରମ ହେଇଗଲାନ, ପକୁଡ଼ି ଛାନ୍ମା ଷ୍ଟେପ୍ ବାଇ ଷ୍ଟେପ୍। ଆଉ ମୋର୍ ମିନି ଭିଡ଼ିଓ ଯଦି କେନ୍ତା ଲାଗଲା କହେବେ, ଭଲ୍ ଲାଗଲେ ଭିଡ଼ିଓଟି ଲାଇକ୍ କରିବେ, ସବସ୍କ୍ରାଇବ୍ କରବାର୍ କେ ନାଇଁ ଭୁଲବେ। ଦେଖ, ଆମର୍ ପକୁଡ଼ିର ଗୁଟେ ଫେଜ୍ ରେଡ଼ି, ତାର୍ ପରେ ସବୁ ପକୁଡ଼ି କର୍ମା। ଏଇଟା ଟିକେ ଅଟା ଟିକେ ଇଏ କରିଦେଇଥିନି, ଚକଲି ବନେଇ ଦେବାର୍ ଲାଗି ଆମର୍ ବାବୁ। ଦେଖ, କିଛି ଗୋଟେ ଗହମ ବରା ଛିନି ଦେଇଥିନି, ତାର୍ ପରେ ଗାଧି ଗୁଧା କରି ପୂଜା ପାଠ କରି କରି ନାସ୍ତା କର୍ମା, ଚକଲି ପକୁଡ଼ି ଟିକେ ସସ୍ ମାନେ। ତାର୍ ପରେ ରନ୍ଧା ବଢ଼ାରେ ଲାଗିଯିମା। ଆମର ଆଜି ହଉଛେ ଅଣ୍ଡା ତରକାରୀ। ଦେଖ, ପୁରା ମସ୍ତ ଫୁଟୁଛେ ପୁରା। ଆଉ ଲଞ୍ଚରେ କରିଥିନୁ ତ ଚାଣ୍ଟି ଶାଗ୍ ଆଉ ଦହି ସାଲାଡ୍, ମିକ୍ସ କାକିର୍, ଅଣ୍ଡା, ଦାଲ୍। ତାପରେ ଏଇଟା ସନ୍ଧ୍ୟା, କାଇନା ସନ୍ଧ୍ୟା ତ ନାଇଁ, ରାଏତ୍ ଏକା। ଦେଖ, 9 ବାଜିବାର 10-15 ମିନିଟ୍ ଅଛେ। ଆମର୍ ବାବୁ କେନ୍ତା ଇହାଦେ, ଛୁଆମାନେ ଶୁଇ ସାରିଥିବେନ, ବାକି ଇତାର୍ ଭାଗ ପୁରା ବେଟ୍ ବଲ୍ ଧରିକରି ତାର୍ ଖେଲବାର୍ ଚାଲିଛେ। ଦେଖ ପୁରା। ପଲା, ପଲା, ବାଇଲା। ତାରପରେ ରାତି ଟାଇମ୍ ଏଇଟା ସେ ତ ସିଆଡ଼େ ଖେଲୁଛେ ଟିଞ୍ଚୁଡ଼ୁ, ତ ଇଆଡ଼େ ଟିକେ ରୁଟି ସେକି ଆସ୍ମା, ଗରମା ଗରମ ରୁଟି କରି କରି ଖାଇବାରଟା। ଆଉ ଦେଖ, ପୁରା ଏନ୍ତା କାଣା କି ଖଟେ ଶୁଇଥିଲେ ତାର ଉଠବାର୍ ଏନ୍ତା ନି ଲାଗବାର୍ ନ ପୁରାପୁରି। ବାଦେ ଖାଇକରି ଏନ୍ତା 9 ବଜେ ନ ଖାଇ ଖୁଆ କରି ଶୁଇ ଦେବାରଟା ରେ, ଯେନ୍ ଶୀତ୍ ଲାଗୁଛେ କି। ଦେଖ, ଆମର୍ ରୁଟି ଏନ୍ତା ମସ୍ତ ପୁରା ଗରମା ଗରମ। ଆଉ ମୁଇଁ ତ କଖାରୁ ବରି ହେଇଥିଲେ ଭାତ ଏକା ଟିକେ ଖାଏସି। ଆମର ହେଇଛେ କଖାରୁ ବରି, ଦାଏଲ୍, ତରକାରୀ, ନୁନ୍ ଝୋଲ୍।